ଫ୍ରେଣ୍ଡସ୍ ମାନେ, ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ ଫ୍ରେଣ୍ଡସ୍ ମାନେ। ତ ଫେର୍ ଗୁଟେ ଇଣ୍ଟରେଷ୍ଟିଂ ଭ୍ଲଗ୍ ଧରିକିରି ଆସିଗଲିନ ମୁଇଁ। ତ ଦେଖୁନ୍, ଟାଇମ୍ ହେଇଥିଲା କାଲି ଇଟା 5:45, ଇଭିନିଂ ଟାଇମ୍‌ରେ ଆମେ ବାହାରି ପଡ଼ଲୁନ ତିନି ଜଣ। କେନ୍‌କେ ଯାଉଛୁ, କେନ୍ଥି ଲାଗି ଯାଉଛୁ, ତ ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଭିଡ଼ିଓରେ ଥାଉନ୍, ସବୁ ଦେଖିପାରବେ, ସବୁ ଜାଣି ବି ପାରବେ। ତ ଫାଇନାଲି ଆମେ ପହଞ୍ଚି ଗଲୁ ପ୍ରମୋଦ ହୋଟେଲର ସେକେଣ୍ଡ ଫ୍ଲୋର୍ ନିକେ ଏଇଟା। ଆଉ ସେନୁ ହେବା ଗୁଟେ ମିଟିଂ ଆଉ ଗୁଟେ ଟ୍ରେନିଂ ବୋଲି ପାରୁନ୍। ତ ଇନୁ କାଣା ଲେଖା ହେଇଛେ ଆପଣମାନେ ପଢ଼ଲେନ, ଏନାଜିକ୍ ୱାର୍ଲଡ ଲେଖା ହେଇଛେ। ଇନୁ ଅଛନ୍ ଏଏନ୍ଏମ୍ ମ୍ୟାଡ଼ମ୍, ତାପରେ ଅଛନ୍ ତାଙ୍କର ହଜବେଣ୍ଡ, ଆଉ ବହୁତ ସାରା ସାର୍ ମାନଙ୍କୁ ଇନକୁ ଡକା ହେଇଛେ, ଡକ୍ଟର ସାର୍ ମାନେ ସବୁ ଆସବେ। ଆଉ କେନ୍ଥିର୍ ମିଟିଂ କାଣା ସେଟା ଦୁସରା ଭିଡ଼ିଓରେ ଆପଣମାନଙ୍କ ସାଥେ ସେୟାର କରମି। ତ ଦେଖୁନ୍, ଆଜ୍ଞା ମାନେ ବି ଇନୁ ବସି ପଡ଼ଲେନ ସମସ୍ତେ, ଆଉ କିଛି ମ୍ୟାଡ଼ମ୍ ବି ଆସଲେନ। ଧୀରେ ଧୀରେ କରି ସବୁ ଜମବେ ବୋଲୁନ୍। ତ ଇନୁ ଖାନା ପିନା ବ୍ୟବସ୍ଥା ସବୁ କରାହେଇଛେ। ତ ଏଇଟା ବଢ଼ିଆ ମିଟିଂଟେ, ବଢ଼ିଆ ଟ୍ରେନିଂଟେ, ଯେନ୍ଟାକି ମୁଇଁ ଜଏନ୍ କରିଥିଲି। ଆଉ କେନ୍ଥିର୍ ଲାଗି ଜଏନ୍ କରିଥିଲି, ସେଟା ବି ଆପଣମାନଙ୍କୁ ବହୁତ ସୁନ୍ଦର ଭାବେ ଅଲଗା ଭିଡ଼ିଓରେ ବତାମି ଫ୍ରେଣ୍ଡସ୍ ମାନେ। ଆଉ କେତେ ବଢ଼ିଆ ଜିନିଷ୍ ବି ଆଏ ସେଟା ବି ବତାମି। ଆଉ କାମ୍ କରବାର୍ ଥି ତ ଜାନିଛନ୍, ମୋର୍ ବେଶୀ ଇଣ୍ଟରେଷ୍ଟେଡ୍ ଥିସି, ତାର୍ ମାନେ ଯେନ୍ଟାକି ଫିଲ୍ଡ ୱାର୍କ କାମ୍ ଥିସି, ଯେନ୍ଟାକି ଭଲ୍ କାମ୍ ଥିସି, ତାର୍ ମାନେ ଦେହର୍ ଲାଗି ଯେନ୍ଟା ଭଲ୍ ଲାଗେନି, ସେ କାମ୍ କରବାର୍ ଲାଗି ମତେ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଆମେ ମିଟିଂରେ ସମସ୍ତେ ଏଇଟା ଜମି ଗଲୁନ, ପ୍ରାୟ 100 ଲୋକ୍ ଭିତରେ ଥିଲେ ତାର୍ ମାନେ। ମିଟିଂ ସରୁ ସରୁ ଟାଇମ୍ ହେଇଥିଲା 9 ବାଜିକରି 25 ମିନିଟ୍ ଫ୍ରେଣ୍ଡସ୍ ମାନେ, ଆଉ ସମସ୍ତେ ହଲ୍‌ରେ ରେଡ଼ି ହେଇଗଲୁନ ଡିନର୍ କରବାର୍ ଲାଗି। କାଁ କରି ବେଲେ ଇଭିନିଂ ଟାଇମ୍‌ରେ ଆମର ଲିସା ବି କିଛି ଖାଇନି, ସେନୁ ଚା ବିସ୍କୁଟ୍ ଆରେଞ୍ଜମେଣ୍ଟ ହେଇଥିଲା, ସେଇଟା ଖାଲି ଖାଇଥିଲା। ତ ତାକେ ବହୁତ ଜୋର ଭୋକ ବି ହେଇଥିଲା ନା, ବହୁତ ଗରମ ହେଇଥିଲେ କି ନା ଆମେ ମା ଝିଅ ଝରକା ସାଇଡ଼୍‌ରେ ବସିଛୁ, କାଁ କରି ବେଲେ ସେ ପାଖେ ଗୁଟେ ବଡ଼ ଡିଜେଟ୍ କୁଲର୍‌ଟେ ଲାଗିଥିଲା। ତାପରେ ଦେଖୁନ୍, ଆସିଗଲା ଆମର ଡିନର୍ ଥାଲି, ଯେନ୍ଟାକି ପନିର ସବଜି, ଡାଲି, ଆଚାର, ପିଆଜ ଆଉ ଭାତ। ତ ଯାଉଁ ଏନ୍ଜୟ କର୍ମା ୟାନି ଡିନର୍‌କେ। ଟୁଡେ ମର୍ଣ୍ଣିଂ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ସେ ଦୁଃଖ ଭରା ନଜାରା ଦେଖଉଛେ, ଯେନ୍ଟାକି ଆମେ ଆସି ସାରିଲା ପରେ, ମାନେ ଆମେ 10:05ରେ ନା 10:10ରେ ପହଞ୍ଚିଲୁ। କିଛି ସମୟ ପରେ ତାପରେ ଗୁଟେ ଝଡ଼ ତୁଫାନ ଆସିଲା, 10-15 ମିନିଟ୍‌ର ସାୟଦ ହେଇଥିବା, ବହୁତ ମେଘ ବି, ମାନେ ବିଜୁଲି ବି ମାରଲା, ଚଡ଼କ ବି ମାରଲା। ଆଉ ଦେଖୁନ୍, ସବୁ ଆମ୍ବ ଯେ ତଲେ ଗଦେଇ ବି ହେଇଯାଇଛେ। ଇ ଆମ୍ବ ଦେଖାବାର ମାନେ ହଉଛେ, ଆମ୍ବ ମାନେ ଏତେ ଛୁଟିଆ ଛୁଟିଆ ହେଇଛେ, ଅଧା ଟିକେ ଟିକେ ବଡ଼ ହେଇଛେ। ଆଉ ଦେଖୁନ୍, ସବୁ ଆମ୍ବ ଝଡ଼ିକିରି ପଡ଼ି ଯାଉଛେ, ଆଉ ଗଛେ ଗୁଟେ ବି ନା ରହବା, ତ ମନଟା ବି ହେନ୍ତା ଦୁଃଖ ଲାଗି ଯାଉଛେ। ଆଉ କାଣା ଝଡ଼ିଛେ ଦେଖମା। ଆଉ ହେଲା ସବୁଥିରୁ ବଡ଼ ଜିନିଷ୍, ଯେନ୍ଟାକି ମୋର୍ କଲରା ଲତା। ଦେଖ, ପୁରା ତଲେ ସବୁ ପଡ଼ି ଯାଇଛେ। ଆଜି ସକାଳୁ ଦେଖିଲୁ, ଆଜ୍ଞାକୁ ନୁହେଁ କହିଦେଲା, ଆସିଲେ ଯାଇକିରି ଏଇଟା ଠିଆ କରବି ଆଉ ତାହାକେ ବନ୍ଧା ବନ୍ଧି କରବି। ଏଥି କେତେ ସାରା କଲରା ବାହାରୁଛେ, କଲରା ଶାଗ ବାହାରୁଛେ। ଆଉ ଆମେ କଲରା ଶାଗ, କଲରା ତ ସବୁବେଲେ ଖାଏସୁ, ଆପଣମାନଙ୍କୁ ସେୟାର ବି କରିଛେଁ। ତ ଫ୍ରେଣ୍ଡସ୍ ମାନେ, କାଲି ଇଭିନିଂରେ ଅଣା ହେଇଛେ ଆମର ନଳିତା ଶାଗ, ଯେନ୍ଟାକି ଆଜ୍ଞା ଆସିଲେ ଡ୍ୟୁଟିରୁ 3:30ରେ, ସେ ତୁଲି ଦେଇଛନ୍ ଆଉ ପାଣି ବି ଦଉଥିଲେ ହେତେବେଲେ। ଶାଗ ଆଉ ଲେଉଟିଆ ଶାଗ ଟିକେ ଆଣିଛନ୍। ତ ଦେଖମା ଯେ କାଣା କାଣା ରୋଷେଇ ହେ। ଶାଗ ଅଣା ହେଇଛେ ଫ୍ରେଣ୍ଡସ୍ ମାନେ, ଯେନ୍ଟା କହିଲି ଆପଣମାନଙ୍କୁ। ଦେଖୁନ୍, କିଛି ଲେଉଟିଆ ଶାଗ ଅଛେ ଆଉ କିଛି ନଳିତା ଶାଗ ଅଛେ। ଏଟାକେ ଆଜିକା ମାନେ ରସୁଣ ଆଉ ପିଆଜ ଦେଇକିରି ଦୁଇଟା ମୁଇଁ ଆଜି ଖଡିମି। ତାର୍ ପରେ ଦେଖୁନ୍, ଆଜି ଆମର୍ କ୍ଷୀର ନା ଥାଇ, କାହେଲେ ବେଲେ କାଲି ରାତିରେ ଆମେ ଆଣମୁ ବୋଲି ଭାବିଥିଲୁ, 10ଟାରେ ଯେତେବେଲେ ଫିରଲୁ ବେଲେ ଦୋକାନ ବନ୍ଦ ଥିଲା। ତ ଆଜି ଲାଲ୍ ଚା ଟିକେ ବନା ହେଇଛେ, ଯେନ୍ଟାକି ଟିକେ ଟିକେ ମା ଝିଅ ପିଉଛୁ। ତାପରେ ମୋର୍ ବସିଛେ ଭାତ ପାଣି। କାଲି 3ଟାରେ ଆଜ୍ଞା ଆସିକିରି ଭାତ ଖାଇକିରି ନା 4ଟାରେ ଏଇଟା ଦେଖୁନ୍, ଅମୃତଭଣ୍ଡା ଆମର୍ ଗଛର ତୋଳିକିରି ସେଟା ବି କାଟିଛନ୍, ଯେନ୍ଟାକି ଏନ୍ତା ଦରପଚା ହେଇଛେ, କିନ୍ତୁ ଏନ୍ତା ମାନେ ଚାବି ଚାବି ଖାଇବାଲେ ତାଙ୍କୁ ବହୁତ ବଢ଼ିଆ ଲାଗ୍ସି। ତ କହିଲେ କି ନାଇଁ, ଏତ୍କି ବତରିଆ ହେଇଥିବା ଯାଉଛେ, ମୁଇଁ କାଟ୍ମି ଆଉ ଖାଏମି ବୋଲିକିରି। ତ ଯାଉଁ ଦେଖମା ଆଜିର ଟିଫିନ୍। ଆଜିର ଟିଫିନ୍ କିଛି ନାଇନ, ଆମର ବାଡ଼ିର କଦଳୀ ଅଣା ହେଇଥିଲା, ସେଟା ପାଚଲାନ। ତ ମାନେ ଗୁଟେ ଲଡୁଟେ ଦେଇ ଦେଇଛେ ମୁଇଁ, ଆଉ କିଛି ଦହି ଥିଲା, ଆଉ କଦଳୀ ଦେଇକିରି ମୋର୍ ନାସ୍ତା ହେଇଗଲାନ ରେଡି। କିନ୍ତୁ ଲିସା ତ ସେଟା ନାଇଁ ଖାଏ, ତାର୍ ଲାଗି ମଗେଇ ଦେଇଛେ ମୁଇଁ ରାଜୁ ଭାଇର ହାତରେ ଇଟଲି, ସେ ଇଟଲି ଖାଏବା ଇହାଚିନିକା। ତ ଦେଖମା ଯେ ଆଉ କାଣା ମୁଇଁ ବାରିପଟରୁ ଆନିଛି, ଯେନ୍ଟାକି ମୁଇଁ ଆଜି ସୁଟିଂ ନା କରିପାରିଲି ତୁଲଲା ବେଲେ ତାର୍ ମାନେ। ତ ଶାଗ ତ ଧୁଇ ଧୁଆକି ସଫା କରି ଥୁଇ ଦେଇଛେ। ତାପରେ ଖଡ଼ା ଆନିଛେ କିଛି, ମୁଇଁ ଖଡ଼ା ଭଜା କରିମି। ତାର୍ ସାଙ୍ଗେ ଦେଖିଲି କିଛି ଗୁଆଁର ଥିଲା ବାରିପଟେ, ତ ସେ ଗୁଆଁର ବି ଧରିକିରି ଆସିଛେ, ମାନେ ମିକ୍ସ କରିକି ଟିକେ ଭଜାଟେ କରିଦେମା ବୋଲୁନ୍ ତ। ତ ଗରମ ତ ହଉଛେ, ଗୁଲଗୁଲି ହଉଛେ, କିନ୍ତୁ ବର୍ଷା ବି ଅଛେ ଆଜି ଠାରୁ ନା କାଲି ଠାରୁ ଅଛେ ଝଡ଼ ତୁଫାନ। ତ ଦେଖୁନ୍, ଭାତରେ ଆଳୁ ପଡ଼ିଛେ, ମାନେ ଆମର୍ ଲିସାର ଫେଭରାଇଟ୍। ଆଳୁ ସିଝାଟେ ହେଲା, ଟମାଟର ଭଜାଟେ ହେଲା, ତାକେ ବହୁତ ଭଲ୍ ଲାଗ୍ସି। ତ ଆଜ୍ଞା କଲେ ବି ଆଲୁ ତରକାରୀ କରିମି ବୋଲି ଭାବିଛେ। ତ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଟିକେ ତେଲେ ଆଜି ଛାଣି ଦେଖିଥିଲି ମୋର୍ ଭାତ ବଡ଼ିକେ। ଆଉ ମୋର୍ ଭାତ ବଡ଼ି ମାନେ ନା ବହୁତ ବଢ଼ିଆ ଫୁଲଲାନ, ମାନେ ଆଉ ନା ଶୁଖାଲେ ବି ଚଲବା, ଫିର୍ ବି ଆଜି ଗୁଟେ ଦିନ ଦେଇଦେମି ବୋଲି ଭାବୁଛେ। ଆଉ ବହୁତ ଟେଷ୍ଟି ହେଇଛେ। ଆଉ ଯେନ୍ ଦିନ ଭଲ୍ କରି ଛାଣମି, ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରମି। ତାରପରେ ଦେଖୁନ୍, ଏପଟେ ମୋର୍ ଶାଗ ବସିଛେ, ଆଉ ଯେନ୍ଟାକି ମୁଇଁ ରସୁଣ ଦୁଇ ଚାରି କୁଲା ଆଉ ଟିକେ ପିଆଜ ଦେଇ ଦେଇଛେ। ଆଉ ଦେଖୁନ୍, ପାଣି ବାହାରୁଛେ, ଯେହେତୁ କଅଁଳି ଶାଗଟା ଏ। ତ ଏଇଟା ହେଇ ସାରିଲା ପରେ ରଖମା। ତାରପରେ ଏପଟେ ଦୁଇ ଚାରିଟା ଆଉ ଆଲୁ ସିଝେଇ ଦେଇଛେ, ଆଜ୍ଞା କଲେ ଟିକେ ଆଲୁ ତରକାରୀ କରିଦେମି। ତାରପରେ ଦେଖୁନ୍, ଏପଟେ ଖଡ଼ା ଆଉ ଗୁଆଁର କାଟିକିରି ଲୁଣ ହଳଦୀ ଦେଇଛେ, ଯେନ୍ଟାକି ମୁଇଁ ଆନିକା ସିଝେଇ ଦେମି। ସିଝେଇ ସାରିଲା ପରେ ଟିକେ କଡ଼େଇ ଭଜା କରିଦେମା ଫ୍ରେଣ୍ଡସ୍ ମାନେ। ତାରପରେ ଏପଟେ ମୋର୍ ପଖାଳ ଥଣ୍ଡା କରାହେଇଛେ, ତାରପରେ ଟମାଟର ଭଜା ହେଇଛେ ମା ଝିଅଙ୍କ ଲାଗି, ଆଳୁ ବି ସିଝା ହେଇଛେ, ଯେନ୍ଟାକି ଆଜି ବଡ଼ିରେ ଚଟକିମୁ, ନହେଲେ ମିକ୍ସଚର ପିଆଜ ଲଗେଇକି ସେଟା ଚଟକିକରି ଖାଇବାର ଅଛି। ଗୋଟେ ପାଗଟେ ବନାବାର ଅଛି ବୋଲୁନ୍ ତ, ଦିନେ ଦିନେ ପାଗ ବନାଲା ନା ବହୁତ ବଢ଼ିଆ ଲାଗ୍ସି। ତ ଯାଉଁ ଇହାଚିନିକା ଯିମା ଟିକେ ଛାତ ଉପରକେ। ତ ତ ଫ୍ରେଣ୍ଡସ୍ ମାନେ, ଫାଇନାଲି ମୁଇଁ ଛାତ ଉପରକେ ପଲେଇ ଆଇଛେ। କେନ୍ଥି ଲାଗି ଆଇଛେ ଜାଣିଥିବେ, ଯେନ୍ଟା କି ବଡ଼ି ସୁଖା କାମ ଅଛେ। ଆଉ ବଡ଼ି ସୁଖା କାମ ଲାଗି ଇଟା ମତେ ଡେଲି ଡେଲି ତାର୍ ମାନେ ଛାତ ଉପରକେ ଦୁଇଥର ଲେଖା ଆବାର୍କେ ପଡୁଛେ, ଯେନ୍ଟା କି ମୁଇଁ 4 ମାସେ, 5 ମାସେ, 6 ମାସେ ଥରେ ଆଏସି। ଆର୍ ଦେଖିଲେ ବି ଆପଣମାନେ, ରୋଷେଇବାସ କାମ ଚାଲିଛେ, କାଣା କାଣା ଲଞ୍ଚରେ ରେଡ଼ି ହେବା ସେଟା ବି ଆପଣମାନଙ୍କ ସାଙ୍ଗେ ସେୟାର କରି ସାରିଲିନ ମୁଇଁ। ତ ଆଉ ବେଶୀ ଲମ୍ବା ଚଉଡ଼ା ଭିଡ଼ିଓକେ ନାଇଁ କରୁ, ଯେନ୍ଟା ମେନ୍ ଟପିକ୍ ଏ ସେଟାକେ ମୁଇଁ କହିଦଉଛେ, ଯେନ୍ଟା କି ହେଲା ସମସ୍ତଙ୍କର ଫୋନ୍ ଆସୁଛେ କିମ୍ବା ଦୁକାନକେ ବି ଯେନ୍ ଗ୍ରାହକମାନେ ଆସୁଛନ୍, ସମସ୍ତେ ପଚରୁଛନ୍ କି ସୁକନ୍ୟା କେୟାର ସଂସ୍ଥା ଛାଡ଼ିଦେଲନ କେଁ, ସୁକନ୍ୟା କେୟାରର କାମ ଆଉ ନାଇଁ କରବାର୍ କେଁ? କାଁ ବୋଇଲେ ମୋର୍ ଷ୍ଟାଟସ୍ ନାଇଁ ଯିବାର୍ କି ମୋର୍ ଭିଡ଼ିଓ ନାଇଁ ଯିବାର୍ ସୁକନ୍ୟା କେୟାର ବାବଦରେ। ତ ମୁଇଁ କାମ ନା ଛାଡ଼ି, କିନ୍ତୁ କାମ ଏଖେନି ବହୁତ ସ୍ଲୋ ହେଇଯାଇଛେ, ଯେନ୍ଟା କି ଖରା ଦେଖୁଥିବେ ବହୁତ ବଢ଼ି ଯାଇଛେ। ତ କେନ୍ସି ଗାଁକେ ବି ଯାଇ ନାଇଁ ହେବାର୍, ମିଟିଂ ବି ରଖି ନାଇଁ ହେବାର୍ ଇହାଛେନିକା। ଆଉ ସକାଳ ଟାଇମ୍ରେ ତ ବିଲକୁଲ ରଖି ନାଇଁ ହୁଏ, 9ଟା 10ଟା ହେଲେ ତ ଘରୁ ଆଉ ବାହାରି ନାଇଁ ହେବାର୍। ତ ହେଥିଲାଗି କାମକେ ଟିକେ ସ୍ଲୋ କରାହେଇଛେ। ଆଉ ମିଟିଂ ମାନେ ସବୁ ପେଣ୍ଡିଂ ରଖାହେଇଛେ, ଯେନ୍ଟା କି ବହୁତ ବହୁତ ମିଟିଂ ପେଣ୍ଡିଂ ହେଇଗଲାନ, ଯେନ୍ଟା କି ରେଡ଼ି ହେଇଛେ ପ୍ରାୟ 25ରୁ 30ଟା ମିଟିଂ। ଆମେ ସବୁ ଜାଗାକେ ଫୋନ୍ କରିକିରି ଇନଫରମେସନ୍ ନେଇକିରି ସବୁ ତାର୍ ମାନେ ଖବର ଦେଇକି ରଖିଦେଇଛୁ। ସେଟା ସେମାନେ ଖାଲି କେଭେ ହେବ, କେଭେ ହେବ କରୁଛନ୍, କିନ୍ତୁ ସେନ୍ତା ଟାଇମ୍ ଗୁଟେ ଫିକ୍ସଡ ହେଇ ନା ପାରବାର୍, ଯେନ୍ଟା କି ଆମେ ଯାଇ ବି ନା ପାରବାର୍। କାମ ହେଥିଲାଗି ସ୍ଲୋ ହେଇଯାଇଛେ। ତ ଯେତେବେଲେ ଖରାଟା ଟିକେ କମ୍ ହେବା, ଟିକେ କମବା, ତାର୍ ମାନେ ମେ ମାସ୍ ତ ବି କମବା ବୋଲିକିରି ମାନେ ନାଇନ। ଇହାଛେନି ଏପ୍ରିଲରେ ବି କାଣା ଝଡ଼ ତୁଫାନ ଅଛେ 2ରୁ 4 ଦିନ, ସେଟା ଖାଲି କମିଯିବା। ଆଉ ଇଭିନିଂ ଟାଇମ୍ରେ ତ ଦେଖୁଛନ୍, ପ୍ରାୟ ଝଡ଼ ତୁଫାନ ଆସିଯାଉଛେ, ତ ସେ ଟାଇମ୍ରେ ବି ଯାଇ ନା ହୁଏ, ମର୍ଣ୍ଣିଂ ଆୱାର୍ରେ ବି ଯାଇ ନା ହେବାର୍, କେନ୍ସି ଟାଇମ୍ରେ ଇହାଛେନି ଘରୁ ଯାଇ ନା ହେବାର୍। ତ ଆମେ ଭାବୁଛୁ ବର୍ଷା ଟିକେ ପଡ଼ଲେ ଯାଇକିରି ଯେନ୍ଟା କରିହେବା ହେବା। ଆଉ ଯେନ୍ଟା ଘରେ ଅଛେ, ଦୋକାନରେ ଯେନ୍ଟା ବିକ୍ରି ହଉଛେ ହଉଛେ, ଯେନ୍ମାନେ ଫୋନ୍ କରିକିରି ଯାହାର ଦରକାର ହଉଛେ ସେମାନେ ନଉଛନ୍। ଏନ୍ତା ଘରୁ ଥାଇକିରି ଇହାଛେନିକା କାମ ଚଲାବାର୍କେ ପଡୁଛେ। ଆଉ ମିଟିଂ ମାନେ ହେନେ ଆଟେଣ୍ଡ କରି ବିଲକୁଲ ବି ନା ହେବା। ତ ଆପଣମାନଙ୍କର ମନରେ କ୍ୱେଶ୍ଚନ୍ ଆସୁଥିବା, ଆଉ ଗୋଟେ ମିଟିଂ ହେଟା କେନ୍କେ ଯେ କାହିଁ ଯାଇଥିଲ ବୋଲିକିରି। ତ ସେ ମିଟିଂ ବାବଦରେ ଆପଣମାନଙ୍କୁ ଦୁସରା ଭିଡ଼ିଓରେ କହେମି, ଆଉ ଦୁସରା ଭିଡ଼ିଓରେ ସେଟା ଦେଖାମି, କାଣା ଆଉ କେନ୍ଥିର୍ କାମ ଏ ଯେ ସେଟା ବିଲ। ତ ସୁକନ୍ୟା କେୟାର ସଂସ୍ଥା ନା ଛାଡ଼ି ଫ୍ରେଣ୍ଡସ୍ ମାନେ, କି କାମ ବି ନା ଛାଡ଼ି, କାମ ବି ଚାଲୁ ଅଛେ ଘରନୁ, ଆଉ ଦୁକାନରେ ବି ବିକ୍ରି ହଉଛେ ମୋର୍। ତ ସମସ୍ତେ ସମସ୍ତଙ୍କର କ୍ୱେଶ୍ଚନ୍ର ଆନ୍ସର୍ ପାଇ ସାରିଲନ। ଆଉ ଯେତେବେଲେ ବର୍ଷା ଟିକେ ପଡ଼ବା, ଯେତେବେଲେ ଟିକେ ଥଣ୍ଡା ଲାଗ୍ବା, ତାରପରେ ଘରୁ ବାହାରି କରି ଯିମା। ବାଇକ୍ରେ ଯେନ୍ଟା କଭର୍ କରି ହେବା, ସେନ୍ତା ଏରିଆ ମାନେ ମୁଇଁ ଦେଖୁଛେ, ଯେନ୍ଟା କି ଇହାଛିନି ସିଚୁଏସନ୍ରେ ବିଲକୁଲ ବି ଯାଇ ନା ହୁଏ। ଖରା ସିଚୁଏସନ୍ ହେଇଯାଉଛେ ସକାଳ ବେଲଟା, ଆଉ ଉପର ବେଲଟା ହେଇଯାଉଛେ ମେଘ ପବନ। ତ ହେଥିଲାଗି ବର୍ଷା ପଡ଼ଲେ ଯାଇକିରି, ତାର୍ ମାନେ ବାଇକ୍ରେ ଯେନ୍ତା ଯାଇ ହେବା, ସବୁ ମିଟିଂ ଆଟେଣ୍ଡ କରି ହେବା, ସେଟା ମୁଇଁ ଟିକେ ପ୍ଲାନ୍ କରୁଛେ। ଆଉ ସବୁବେଲେ କାର୍ ଆଣିକିରି କାର୍ରେ ଯିବାଟା ବି ସମ୍ଭବ ନୁହେଁ ସବୁ ମିଟିଂକି। ତ ଦେଖୁଁ କେବେ ଥଣ୍ଡା ପାଗ ଆବାର୍, କେବେ ଯାଇକିରି ସୁକନ୍ୟା କେୟାରର ମିଟିଂ ମାନେ ବି ଆଟେଣ୍ଡ ହେବା, ଆଉ ଆପଣମାନେ ବି ଦେଖିବେ। ଏଛେନକା ଭିଡ଼ିଓରେ ପୁରା ବନ୍ଦ କରିଦେଇଛେ ମୁଇଁ, ଆଉ କହେବାରଟା ବି ଛାଡ଼ି ଦେଇଛେ। କାଁ କରି ବେଲେ ଯିବାର୍ ନାଇଁ ତ କହେମି କାଣା ଆଉ? ଆଉ ଯେନ୍ କାମଟା ଧରିଛେ ଭଲ୍ ଜିନିଷ ଏ, ହେନ୍ତା କରି କାଁ କରି ଛାଡ଼ମା? ସମସ୍ତେ ପ୍ରାୟ ଲୋକ ଭଲ ବି ହଉଛନ୍, ସେଟା ଭଲ ରିଜଲ୍ଟ ଆଉଛେ। ହେନ୍ତା ତ କହି ନାଇଁ ପାରୁ ଯେ 100ରୁ 100% ରିଜଲ୍ଟ ଭଲ୍ ଆଉଛେ ବୋଲିକିରି, 80% ତ ବଢ଼ିଆ ରିଜଲ୍ଟ ଆସୁଛେ। ତ ଭଲ ଜିନିଷଟେ, ସ୍ୱାସ୍ଥ୍ୟ ଲାଗି ଭଲ୍, ଗୋଟେ ଜନସେବା ଆକାରରେ ସେଟା ଚାଲିଛେ ବି କାମଟା, ହେଥିଲାଗି ଛାଡ଼ି ନାଇଁ ହେବାର୍, ଆଉ ନା ଛାଡ଼ୁ ବି, ସେଟା ବି ଚାଲିଥିବା। ତ ଫ୍ରେଣ୍ଡସ୍ ମାନେ, ଆଉ ଭିଡ଼ିଓ ବେଶୀ ଲମ୍ବା ବି ନା କରୁନ, 2 ଦିନ ପରେ ଭିଡ଼ିଓଟା ବି ମୁଇଁ ଦେଉଛେ। ଭିଡ଼ିଓରେ କାଣା ଦେମି ବୋଲି ଏତେ ଲୋକଙ୍କର କ୍ୱେଶ୍ଚନ୍ ଯେହେତୁ ଥିଲା, ସୁକନ୍ୟା କେୟାର ସଂସ୍ଥା ଛାଡ଼ିଦେଲନ କେଁ, ଛାଡ଼ିଦେଲନ କେଁ? ଅଧା ଲୋକ ତ ପଚରଉଛନ୍ କି ନି, ଯେନ୍ କାମଟା ତୁମେ କରୁଥିଲ ଆଉ ନା କରବାର୍ କେଁ ବୋଲିକରି। ଯେହେତୁ ମୁଇଁ ସବୁବେଲେ ଇହାଛେନିକା ଦୁକାନରେ ଅଛେ, କାହିଁ ନା ଯିବା। ତ କାମ ତ ନା ଛାଡ଼ି, କାମ କର୍ମା, କିନ୍ତୁ ଥଣ୍ଡା ମୌସମ ହେଲେ ଯାଇକି। ଦେଖୁନ୍, ଇହାଛେନି 9 ବାଜିଛି ଆଉ ପୁରା ଗୁଲଗୁଲିରେ କେନ୍ତା ଲାଗଲାନ। ଆଜିଠୁ ସାୟଦ ଝଡ଼ ତୁଫାନ ବି ଅଛେ, ସମସ୍ତେ ସତର୍କ ରୁହ। ଆଉ ଇଭିନିଂ ଟାଇମ୍ରେ ହେଇଯାଉଛି, ଆଉ ଯାହା ଯାହା ଆମ୍ ଅଛି ସବୁ ତଲେ ଗଦେଇ ବି ହେଇଗଲାନ, ସବୁ ଝଡ଼ି ଯାଉଛି ପର୍ଯ୍ୟନ୍ତ। ତ ଯାଉ, ଭିଡ଼ିଓଟା ବି ଏଥର ଏଣ୍ଡ କର୍ମା। ମୋର୍ ଭିଡ଼ିଓ ଯେନ୍ସି ବି ଜାଗାରେ ଯଦି ଆପଣମାନଙ୍କର ମନ୍କେ ଛୁଇଁଥିବା, ଭଲ୍ ବି ଲାଗିଥିବା, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାକେ ବିଲକୁଲ ବି ନା ଭୁଲବେ। ଯେନ୍ମାନେ ଫାର୍ଷ୍ଟ ଟାଇମ୍ ରଞ୍ଜୁ ସମ୍ବଲପୁର ଚ୍ୟାନେଲ୍ ଯୋଡ଼ି ହେଇଛନ୍, ପ୍ଲିଜ୍ ଗୁଟେ ଗୁଟେ ସବସ୍କ୍ରାଇବ୍ କରିଦେଉନ୍, ଆଉ ମୋ ଚ୍ୟାନେଲ୍ ସାଙ୍ଗେ ଆପଣମାନେ ବି ଯୋଡ଼ି ରହୁନ୍। ତ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଉପରକେ ଆସିଛେ, ନା ପବନ ଦଉଛେ ନା କାଣା, ଆଉ କେତେ ଝାଳ ଦଉଛେ ଯେ କେତେ ଗରମ। ତ ଯାଉଁ ଇହାଛେନିକା ତଲକେ ଯିମା, ଫେର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ୍ ଧରିକିରି କାଲ୍କେ ଆସ୍ମା। ଟାଟା, ବାଏ ବାଏ, ଲଭ୍ you.